ବ୍ୟସ୍ତ, ଯେନ୍ଟା କି ଆମେ ଆମର୍ ଗାଁନ ଅଛୁଁ ଇହାଦେ ବର୍ତ୍ତମାନରେ, ଯେନ୍ଟା କି ଆମେ ଦେଖାମା କେନ୍ତା କେନ୍ତା ଅଛେ ଯେ। ଆମର୍ ନୁନି ଛୁଆଟେ ଆସୁଛେ ଇହାଦେ, ଯେନ୍ଟା କି ବର୍ତ୍ତମାନରେ ହସି ଦଉଛେ। ନେ ଓ ଛୁଆ ହେ, ହସି ଦଉଛେ, ହସି ଦଉଛେ। ଇଟା ଯେନ୍ଟା କି ଆମର୍ ନୁନି ଛୁଆଟେ ହେ। ନେ ଓ, ହସି ଦଉଛେ। ଯିମା କେଁ ବୁଲି ତମର୍ ଗାଁ ଯିମା? ଦାଁତ ଗୁଟେ ନାଖରିଛେ। ଏନ୍ତା ଯେନ୍ଟା କି ଅଛନ୍ ଛୁଆ ମାନେ, ଆଉ ଗୁଟେ ଛୁଆ ନିକେ ଯିମା, ଚାଲ ଦେଖମା ଆମର୍ ଗାଁ କେନ୍ତାଟା ଯେ। ଇନର୍ ଏନ୍ତା ଅଛେ, ଯେନ୍ଟା କି ଆଉ ଅଛନ୍ ହେ ଜାଗାରେ ହେନ୍ତା ଅଛନ୍। ଏଇଟା ଯେନ୍ଟା କି ସ୍କୁଲ ଏ, ସ୍କୁଲ ଯେନ୍ଟା ଉଠିଗଲାନ ଇହାଦେ ବର୍ତ୍ତମାନରେ। ବୋଲ। ନି ମାଗବା। ଇଆଡ଼େ ଅଛନ୍ ସବେ। ହଁ। ଲାଜ ହଉଛନ୍ ସବୁ। ଯେନ୍ଟା କି ଇହାଦେ ଇନ ଦେଖମା। ଏ ବାବୁ! ହେଁ? ଇହାଦେ ଦେଖମା। କ୍ୟା ହବା ରେ? ଇଟା ଆମର୍ ଗାଁ ଏନ୍ତା ଅଛେ। ଇନ ଗହ ଗହ ମହ ମହ ହଉଛନ୍, ଦେଖି ପାରୁଥିବ ଆମର୍ ଗାଁ ଏନ୍ତା। ଇଟା ଫୁଲ୍ ଗଛ ଅଛେ, ଇଆଡ଼େ ଅଛନ୍, ସବେ ବସିଛନ୍। ମୋର୍ କକା ଗଲା। ନାକି ଆମେ ଦେଖିଦେବୁ, ଏ ଲିପୁନ ମିରା ଭିଡିଓ ଦେଖିବା ରେ। ହଁ, ଦେଖିବା, ଆଦି। ଆମର୍ ପିଲାମାନେ ଅଛନ୍, ଦେଖିବା, ଦେଖିବା। ହଁ, ବାହାରିମା ଆବୋ ଏଠି। ବାହାରିମା ଆବୋ। ବାହାରିଆ। ଭିଡିଓ ସିନ ବାହାରିମା। ଇଟା ଆମର୍ ଲିପୁନ ଛୁଆ, ଯେନ୍ଟା କି ଦେଖି ପାରୁଥିବ, ନିବୋ, କାଣା ଖାଉଛେ ବୋ? ଦେ, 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 ବସୁ, ଉଠ, ତୁଇ ଉଠ। କାଣା ଖାଉଛୁ? କହିଦେ, କାଣା ଖାଉଛୁ ବୋଲ, ବିସ୍କୁଟ ବୋ। ହେଁ? ବିସ୍କୁଟ ଖାଉଛୁ? ହେନ୍ତା। ବିସ୍କୁଟ ଖାଉଛୁ ଯେ, କେନ୍ତା ଭଲ ଲାଗୁଛେ? ହେଁ? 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 ଯେନ୍ଟା କି ଆମେ ଇହାଦେ ବର୍ତ୍ତମାନ ଏଇ ଜାଗାରେ ଅଛୁଁ, ଆମେ ଦେଖି ପାରୁଥିବ ବର୍ତ୍ତମାନ ଇନ କଥା ଲାଗୁଛନ୍। ମୋର୍ ଦାସେ କାଁ ବୋଲଛନ୍ କି ଜାନେ, କାଁ ବୋଲଛ? ଶୁଭକାନ୍ତ ଫୋନ। ଆଉ ଗୁଟେ ଗଲିକେ ପଲେଇ ଆଇଛୁଁ, ଆଉ ଗୁଟେ ଗଲି ନ ଇଟା ଝାଡୁ ମରା କାମ କରୁଛନ୍, ଦେଖି ପାରୁଥିବ, ଦେଖି ପାରୁଥିବ, ଝାଡୁ ମାରୁଛନ୍। ଯେନ୍ଟା କି ଆଜ୍ଞା, ନାଇଁ ଆଜ୍ଞା, ସକାଲୁ ଝାଡୁ ମାରୁଛନ୍। ସକାଲୁ ଗଲା 8 ବାଜି ଗଲାନ। ଟ୍ରାକ୍ଟର ଦିଟା ଅଛେ ବର୍ତ୍ତମାନରେ। ଦେଖମା, ବଢି ତେଲ ଯିମା, ଯେନ ଚାଷ କରୁଛନ୍ ସେ ଜାଗା ଯିମା, ବାହାରକେ ଟିକେ ଦେଖମା ଆଗକେ, ଚାଲ। ଇଟା ଯେନ୍ଟା କି ପାତାଲ ବୋର ଅଛେ, ଦେଖି ପାରୁଥିବ, ପାତାଲ ବୋର। ଇନ ତାମାନେ ଗାଧସୁଁ ବିଲ୍, ଏନ୍ ପିଇବାରଟା ବିଲ୍ ଅଛେ। ଆମର ଗାଁ ଏଚରିଆ ଅଛେ, ବହୁତ ଗାଁ ଭିତରେ ନି ଦେଖେନ, ଗାଁ ଭିତରେ କିଏ ନିନ। କେନ୍ କେନ୍ ଆଡ଼େ ଯାଇଛନ୍, ଛେଲ୍ ମେଣ୍ଡି ଚରେଇ ଯାଇଛନ୍ ଅଧା ଲୋକ୍, ଅଧା ଲୋକ୍ ନିନ। ଇଆଡ଼େ ଶୁଖା ହେଇଯାଇଛେ, ଯେନ୍ଟା କି ଖରା ମାସ ହେଲାନ କିନି, ଶୁଖା ହେଇଯାଇଛେ। ଇଆଡ଼େ ଅଛନ୍, ଚାଷ କରୁଛନ୍, ଦେଖି ପାରୁଥିବ, ପୁରା ଅଷାଢ଼ ମାସ ପାଇ ଲାଗ୍ସି ଇଆଡ଼କେ ଦେଖିଲେ ପୁରା। ତାର ମାନେ ଏଇଟା ଇନ ଘର ବନେଇଛନ୍ ଖେତେ। ଆଇଛନ୍, ଶାଗ୍ ଗୁଡ଼ା ତ ନି ଦିଅ କେଁ? ହେଁ? ଶୁଖା ହେଇଗଲାନ, ଇଟା ମଙ୍ଗଳ ବୁରେଇ ଯେନ୍ଟା କି ଲାଗିଛେ ଇହାଦେ। ମାଖନ୍ ମାନେ ଜଗେଇଛନ୍, ମାଖନ୍ କେବକେ ବିକବେ କି ଜାନେ। ମାଖନ୍। ଧାନ ବୁନେଇଛନ୍। ପାତଲ ବୋର ଅଛେ ଇନ, ଆଉ ଗୁଟେ ପାତଲ ବୋର ଯେ ଖୁଳିଛନ୍, ଦିଟା ଅଛେ। ମାଖନ୍ ଜଗା ହେଇଛେ ସାଡେ, ଉଇଲ୍ ଜଗା ହେଇଥିଲା, ନି ଦେଖେ ଇନ, ଦେଖାମା। ଧାନ ବୁନିଛନ୍, ଉଷୋ ମାରୁଛେ ସାଡେ, ଯେନ୍ଟା କି ପାଏନ୍ ଧରାସନ୍ ଇନ ଏନ୍ତା କରି ଦେଖି ପାରୁଥିବ। ମାଖନ୍ ଦେଖି ପାରୁଥିବ ଇଟା। ହଁ, ଭିତରେ ନି। ମାଖନ୍ ଇଟା ଦେଖି ପାରୁଥିବ, ଏଡେ ଏଡେ ହେଇଛେ। ମାଖନ୍ ହେଲାନ ତାର ମାନେ। ଟିକେ ଭିତରେ ଆର୍ ବଡ ବଡ ହେଇଛେ, ଇଟା ବାହାରେ ମୁଇଁ ଦେଖଉଛେଁ ବର୍ତ୍ତମାନରେ। ମାନେ କଷି ଧରିଛେ ତାହେଲେ ମାଖନ୍ ମାନେ। ଦେଖି ପାରୁଥିବ କେଡେ କେଡେ ହେଇଛେ ଇହାଦେ। ଏଡେ ଏଡେ ମାଖନ୍ ମାନେ ହେଇଛେ ଇଟା। ମେଖା ଜଗା ହେଇଛେ। ଭିତରକେ ଆର୍ ନି ଢୁକୁ। ଅଧା ମାଖନ୍ କୁହି ବସଲାନ। ଏଇଟା ଏନ୍ତା ଚାଷ କରା ହେଇଛେ। ଲେକିନ୍ ଇନକେ ଆଇଲେ ଭଲ୍ ଲାଗ୍ସି, କାଁ ହେଲା ଯେ ଚାଷ୍ କରା ହେଇଛେ କିନି, ଭଲ୍ ଲାଗ୍ସି, ପୁରା ଅଷାଢ ମାସ୍ ଭଳି ଲାଗ୍ସି। ଆର୍ ବାକି ଏରିଆକେ ଦେଖିଦେଲେ ସୁଖା ଖଡ ଖଡ ବାଗିର୍ ଲାଗ୍ସି।